Friends, good morning. ତ ଫ୍ରେଣ୍ଡସ୍, ଆଇଜ୍ ହଉଛେ 31 ତାରିଖ। 31 ତାରିଖ ଦିନ ଆମେ କାଣା କାଣା କନୁ, ଆପଣମାନେ ଦେଖୁନ୍। ଫ୍ରେଣ୍ଡସ୍, ବେଶୀ କିଛି ଭିଡିଓ ନାଇଁ ବନେଇନ, ହାଲକା ଫୁଲକା ହିଁ ଭିଡିଓ ବନେଇଛେଁ। ତ ଫ୍ରେଣ୍ଡସ୍, ପୁରା ଏଣ୍ଡ ତକ୍ ଦେଖବେ। ତ ଏଇଟା ସକାଳୁ ତାହାକୁ ଡ୍ୟୁଟି ପଠାଲା ପରେ ଏଇଟା ଆମେ ରୁଟି ବନାବାରେ ଏଇଟା ଲାଗିଗନୁ ଏଇଟା। ଆଉ ଏଇଟା ରୁଟି ରୁଟା ନାସ୍ତା ବନେଇ ସାରିଲା ପରେ ତାପରେ ଯାକର ଘରର ବାକି ଯାହା ବି ବାସି କାମ ଅଛି, ଝାଡୁ ପୋଛା ସବୁ ସାରିକରି ତାପରେ ଗଧା ବୁଡା କରୁ କରୁ ଏନ୍ତା ହିଁ 11 ହିଁ ବାଜି ଯାଏସି ଫ୍ରେଣ୍ଡସ୍। ତ ଫ୍ରେଣ୍ଡ, ଏଇଟା ଅଛେନୁ ଦୁଇ ଜଣ ମିଶିକରି ଆମେ ରୁଟି ବନେଇ ପକଉଛୁଁ, ଜଣେ ସେକସନ୍ ଆଉ ଜଣେ ଆମେ, ମୁଇଁ ବେଲସି ଆଉ ଜଣେ ସେକସନ୍ ହେ। ତ ଏଇଟା ଆମେ ଦୁଇ ଜଣ କଥା ଲାଗି ଲାଗି, ସାନଟା ଆଉ ମୁଇଁ କରି କଥା ଲାଗି ଲାଗି ଏଇଟା ଆମେ ଆମର ରୁଟି ବନାବାରେ ଲାଗି ଯାଇଛୁଁ। ଆଉ ସକାଲୁ ତ ଦୌଡ଼ା ଧୂପା ପୁରା ଥିସି, କାଁ ତାଙ୍କୁ ଡ୍ୟୁଟି ନାଇଁ ପଠାବାର ତ କିଛି ବି କରି ନାଇଁ ହୁଏ। ତାକର୍ ଲାଗି ଭାତ ବନ, ସବଜି ବନ, ରୁଟି ବନ, ତାଙ୍କୁ ନାସ୍ତା ପାନି ଖୁଏଇ କରି ତାଙ୍କ ଟିଫିନ ଭରିକି ତାଙ୍କୁ ପଠା ହେବା। ତାଙ୍କୁ ସେମାନେ ଯାଉ ଯାଉ 9 ବାଜି ଯାଏସି, 9 ବଜେ ପରେ ତାପରେ ଆମକୁ କିଛି ବି ନାସ୍ତା ବନାବାର ଥିଲେ ଫିର୍ ନାସ୍ତା ବନାସୁଁ। ତ ସକାଲୁ ଇ ହିଁ କାମ ଥିସି। ତ ତାପରେ ଇ କାମ ମାନେ ସରିଲା ପରେ ରୋଷେଇ କରିକି ସବୁ ସଖଲା ସୁଖଲି କରି ସାରିଲା ପରେ ଫ୍ରେଣ୍ଡସ୍, ତ ସବୁ କାମ ସରିଲା ପରେ ଏଇଟା ଆମେ ବାହାରି ଗନି, ମୁଇଁ ଟିକେ ଯାଉଛେ ପୋଷ୍ଟ ଅଫିସ। ପୋଷ୍ଟ ଅଫିସ ଟିକେ କାମ ଅଛେ, ଆମ ନନ୍ଦର ସାଙ୍ଗେ ଏଇଟା ମୁଇଁ ଯାଉଛେ। ତ ସେନୁ ମତେ ପୋଷ୍ଟ ଅଫିସର କାମ ସାରିକରି ଫିର୍ ଘରକେ ଆସବାର ଅଛେ, ଆଉ ଟିକେ ମେହେନ୍ଦି ବି ଲଗାବାର ଅଛେ। ତ ଫ୍ରେଣ୍ଡସ୍, ତ ଏଇଟା ଆଉ ଦେଖୁଥିବେ, ଥଣ୍ଡା ହାଲକା ହାଲକା ଲାଗୁଛେ। ଆଉ ତ ବର୍ଷା ହଉଥିଲା ମଝିରେ ବେଲେ ଏତେ ଥଣ୍ଡା ନାଇଁ ଲାଗୁଥିଲା, ଫିର୍ ଥଣ୍ଡା ଟିକେ ଟିକେ ଲାଗୁଛେ। ଆଉ ଏଇଟା ଆସିକି ପୋଷ୍ଟ ଅଫିସ ପହଞ୍ଚି ଗନୁ, ଆଉ ପୋଷ୍ଟ ଅଫିସର କାମ ଟିକେ ସାରି ଦେସି। ଆଉ ମୋ ନନ୍ଦ ଏଇଟା ପଛଆଡ଼େ ଆସୁଛନ୍, ଦେଖୁଥିବେ ଫ୍ରେଣ୍ଡସ୍। ଆଉ ଏଇଟା ଆସିକରି ଘରକେ ପହଞ୍ଚି ଗନୁ। ଏଇଟା ମୋ ନନ୍ଦ ବସିକରି ମେହେନ୍ଦି ଲଗାଉଛନ୍। ସେମାନେ ମେହେନ୍ଦି ଲଗାବାର ବି ଜାନିଛନ୍ ଆଉ ମେକଅପ୍ ବି ଭଲ୍ କରସନ୍, ସବୁ ତାଙ୍କୁ ଜନା। ତ ସେଇଟା ଖରାରେ ବସିକରି, ବହୁତ ଥଣ୍ଡା ଲାଗୁଥିଲା, ଖରାରେ ବସିକରି ଏଟା ମେହେନ୍ଦି ଲଗାଉଛନ୍। ଦୁଇ ହାତ ଏଟା ଅଛନ୍ ମେହେନ୍ଦି ଲଗେଇ ଦଉଛେ, କାଁ କରି 3 ବଜେ ତକ୍ ଶୁଖିଯିବା। ତାପରେ ଖାଇ ଖୁଆ କରି ତାପରେ ପାନି ବି ଆସି, ପାନି ଭରବାର ହେବା। ତ ଏଇଟା ଆଜି 31 ତାରିଖ, ମାନେ ନୂଆ ବର୍ଷ ଲାଗି ଟିକେ ଏଇଟା ମେହେନ୍ଦି ଲଗାଉଛେ। ତ ଫ୍ରେଣ୍ଡସ୍, ଆଜି ଆମେ ଏଇଟା ସବୁ ହିଁ ଆମେ ଆଜି କରିଛୁଁ। ଆଉ ଏଇଟା ଏଛେନ୍ ହେଇଗଲାନ ରାତି, ଆଉ ଭିଡିଓ ଆମେ ନାଇଁ ବନେଇନ ଦୁଇପହର ବେଲାଟା। ତ ଏଇଟା ରାତିରେ ଏଇଟା ଆମେ ସବଜି ବନାବା ଲାଗି ଫୁଲକୋବି, ଆଲୁ, ବାଇଗଣ, ଗାଜର ସବୁ କାଟିଛେଁ। ଏଇଟା ଫୁଲକୋବି ସବଜି ବନାମି। ତ ଏଇଟା ପିଆଜ ବି କାଟି କୁଟାକ ରଖିଦେଇଛେଁ। ତ ଇଆଡ଼େ ହେଇଗଲାନ ଭାତ ଆଉ ସବଜି, ଆଉ ମୋର୍ ଲାଗି ସାଦା ଭାଜିଛେଁ। ଆଜି ଗୁରୁବାର ଆଏ ତ ମୁଇଁ, ସରି, ମଙ୍ଗଳବାର ଆଏ ତ ହେଥିଲାଗି ମୁଇଁ ଏଇଟା ସାଧା ବନାମି। ତ ଫ୍ରେଣ୍ଡସ୍, ଆଉ ମୋର୍ ଲାଗି ସାଧା ବନାନି, ଆରୁ ସେଟା ଘରର୍ ଲାଗି ଏଇଟା ଫୁଲକୋବି ଆଲୁ ସବଜି ବନାନି। ତ ଫ୍ରେଣ୍ଡସ୍, ଆଉ ଏଇଟା ସବଜି ସୁଜା ବନିଗଲା। ଆଉ କାଲିର ଲାଗି ମାନେ ଆମକୁ କିଛି ଛାନବାର ଥିଲା। ତ ଫ୍ରେଣ୍ଡସ୍, ସେଟା ଦେଖୁଥିବେ ଫ୍ରେଣ୍ଡସ୍, ସେଟା ବି ଯେ ରେଡି କରା ହଉଛେ, ସେଟା ଛନା ହେବା। ତ ତାପରେ ବାକି ଯାହା ବି କରବାର କଥା କାଲକେ କରମୁ। ତ ଫ୍ରେଣ୍ଡସ୍, ଏଇଟା ମୋର୍ ନନ୍ଦ ମୋର୍ ଗୋଡ଼େ ବି ଏଇଟା ମେହେନ୍ଦି ଲଗେଇଦେଲେ, ଏଇଟା ରାତିରେ ମେହେନ୍ଦି ଲଗେଇଦେଲେ। ଆଉ କେନ୍ତା ଲାଗୁଛେ ମୋର୍ ମେହେନ୍ଦି, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ତ ଏଇଟା ଲଗେଇଦେଲେ ମତେ ଏଇଟା, ଆଉ ତାପରେ ସେମାନେ ଗଲେ, ତାଙ୍କୁ ଛାନବାର ଥିଲା, ତ ସେମାନେ ଗଲେ। ତ ଏଇଟା ଆମର ବାବୁ ବସିକରି ମୁଢ଼ି ଖାଉଛନ୍, ତାଙ୍କୁ କହିଲେ ମତେ ଭୋକ୍ ଲାଗୁଛେ ବୋଲିକରି। ତ ଏଇଟା ବସିକରି ସେମାନେ ମୁଢ଼ି ଖାଉଛନ୍। ତ ଫ୍ରେଣ୍ଡସ୍, ଏଇଟା ମୁଇଁ ଏଇଟା ସକାଲେ ଖରାବେଲେ ମେହେନ୍ଦି ଲଗେଇଥିନି, କଲର୍ ନାଇଁ ଆସବାର ତାଲ୍, ହାଲକା ହାଲକା କଲର୍ ଆସୁଛେ, କାଁ କର ମୁଇଁ ପାନି ପାନି ବି ହେଇଗନି ନା, ପାନି ଆସିଗଲା ବେଲେ। ତ ଏଇଟା କାଲିର ଲାଗି ଏଇଟା ଛନା ହଉଛେ ଫୁଲ୍ ରୋଜ୍ କେକ୍। ତ ଏଇଟା ବିନା ଅଣ୍ଡା ବାଲା ବନା ହଉଛେ। ଅଣ୍ଡା ଦେଇକରି ବନାସନ୍, ଲେକିନ୍ ଆମେ ବିନା ଅଣ୍ଡା ଦେଇକରି ଏଇଟା ଆମେ ବନଉଛୁଁ। ତ ଫ୍ରେଣ୍ଡସ୍, ଏଇଟା ଏଯେନ୍ ଛାନି କରି ଏଇଟା ରଖି ଦଉଛୁ କାଲିର ଲାଗି। ସକାଲେ ଫିର୍ ଆର୍ ବି କାଁ କାଣା ବନାବାର ଥିଲା, ତ ହେଥିର୍ ଲାଗି ବୋଲିକରି। ଆଉ ଫ୍ରେଣ୍ଡସ୍, ଏଇଟା ଆମର୍ ଖାଇ ଖୁଆ ସାରନୁ, ଏଇଟା ଯେନ୍ ମୋର୍ ନନ୍ଦ ଏଇଟା ଲେଖବାର୍ ଲାଗି ପାର୍କ ଏଇଟା ଇଏ କଲୁଛନ୍। ତ ଫ୍ରେଣ୍ଡସ୍, ଆଉ ଏଇଟା ସବୁଦିନ ଆମେ ଏନ୍ତା ବର୍ଷର ଲାଷ୍ଟରେ ଏନ୍ତା ଲେଖସୁଁ। ଆଉ ଏଥର ଏତେ କେ ମାନେ ସମସ୍ତେ ନିଜ ନିଜର ଘର ଭିତରେ ଅଛନ୍, କେହି ବି ନାଇଁ ବାହାରିବାର। ବସ୍ ଏଇଟା ଆମେ ଖାଇ ଖୁଆ ସାରନୁ, ଏଇଟା ମୋର୍ ନନ୍ଦ ମୁଇଁ ଏଇଟା ବାହାରିନୁ। ଆଉ ଏଇଟା ମୋର୍ ନନ୍ଦ ଏଇଟା ଲେଖୁଛନ୍ ବେଲେ ମୁଇଁ ତାହାଙ୍କୁ ଜୁଗିଛେଁ। ଦେଖୁଥିବେ, ଲାଇନ୍ର କେହି ଗୁଟେ ନେଇ, ସବ୍ ମାନେ ଲାଇଟ୍ ଉଟ୍ ଅଫ୍ କରିକିନା ସବ୍ ଆପନା ଆପନା ଘରେ ଅଛନ୍। ଆମେ ହିଁ ଚେତିଛୁଁ, ଆମେ ଡ୍ୟାନ୍ସ ଉନ୍ସ ଆମର ସବ୍ କରସୁଁ ବେଲେ ସମସ୍ତେ ଆସିକରି ଜମା ଅଛନ୍। ଏଥର ଆମେ ଏନ୍ତା କିଛି ନାଇଁ କରି, ତ ହେଥିଲାଗି କେନ୍ସି ଛୁଆମାନେ ବି ନାଇଁ ଆସି। ତ ଫ୍ରେଣ୍ଡସ୍, ଦେଖୁଥିବେ, ସବ୍ ପୁରା ଅନ୍ଧାର ଆମର ଲାଇନ୍ଟା ପୁରା, ଆଉ ସବ୍ ମାନେ ଚେତିଥିବେ କି ଶୁଇଥିବେ, ସେଟା କିଛି ଠିକ୍ ମାନେ ଜଣା ନାଇଁ। ତ ସମସ୍ତେ ଆପନା ଆପନା ଘରେ ସମସ୍ତେ ଅଛନ୍। ଏଟା ମୋର୍ ନନ୍ଦଟା ଲେଖୁଛନ୍ ବେଲେ ଦେଖୁଥିବେ, ମୁଇଁ ଭିଡିଓ ଅନ୍ କରିଛେଁ, ଲାଇଟ୍ ଫକ୍ସ କରିଛେଁ, ଫିର୍ ବି ଅନ୍ଧାର ଦିଶୁଛେ। ତ ଏଟା ସେମାନେ ଝାଡୁ କରୁଛନ୍ ଆଉ ସେଟା ଲେଖବେ, ଆଉ ଖାଲି ହାପି ନ୍ୟୁ ଇୟର ଇଏ ଲେଖିକରି ତାପରେ ଛାଡ଼ିଦେବେ, ତାପରେ ସକାଲୁ ଲେଖବେ। ତ ସବୁ ବର୍ଷ ଏନ୍ତା ହିଁ ଲେଖସନ୍ ସେମାନେ ହିଁ। ତ ଆଉ ଥଣ୍ଡା ବି ବହୁତ ଲାଗୁଛେ, ମାନେ ଆମେ ଏଟା ଜଷ୍ଟ ଖାଇକରି ବାହାରିନୁ ବେଲେ ଥଣ୍ଡାରେ ପୁରା କେନ୍ତା ଲାଗି ଯାଉଛେ ଫ୍ରେଣ୍ଡସ୍। ଆଉ ଆଉ କାଁ କର୍ମା, ଆଉ ଏନ୍ତା ମାନେ ବହୁତ ବଢ଼ିଆ ଲାଗ୍ସି। ଏନ୍ତା ସମସ୍ତେ ମାନେ ଗୁଟେ ବରଷ୍‌କେର ନୂଆ ବର୍ଷକେ ପୁରା ଜଗିଥିସନ୍, ମାନେ କେନ୍ତି ନୂଆ ବର୍ଷ ଆଏବା, କେନ୍ତି ଆମେ ଏନ୍ଜୟ କର୍ମୁ। ତ ଏଟା ଆମର୍ ହଜବେଣ୍ଡ ଆସିକରି ପହଞ୍ଚି ଗଲେ ଫ୍ରେଣ୍ଡସ୍। ତ ଆପଣମାନଙ୍କୁ ଏଇ ଭିଡିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ମୋର୍ ପରିବାର ତରଫରୁ ଆରୁ ସମସ୍ତଙ୍କ ତରଫରୁ ହାପି ନ୍ୟୁ ଇୟର୍। ତ ମୋର୍ ହଜବେଣ୍ଡ ବି ନ୍ୟୁ ଇୟର୍ ୱିଶ୍ କରୁଛନ୍ ଫ୍ରେଣ୍ଡସ୍, ସମସ୍ତଙ୍କୁ ହାପି ନ୍ୟୁ ଇୟର୍। ତ ଫ୍ରେଣ୍ଡସ୍, କାଁ କରି, ମାନେ ଭଏସ୍ ଦେବାର ପଡ଼ବା, କାଁ କରି ଭଏସ୍ ଦେବାକେ ପଡ଼ଲା, ଧୀରେ ଧୀରେ ଆୱାଜ ହଉଥିଲା ବୋଲେ। ଫ୍ରେଣ୍ଡସ୍, ଭିଡିଓକେ ଇନ ଏଣ୍ଡ କରୁଛେଁ। Bye, good night.